ତ ଫାଇନାଲି ଭାଇ, ବର୍ଷା ହେବା ହେବା ବୋଲୁଥିନୁ, ସତକେ ସତ୍ ବର୍ଷା ହେଇଗଲା। କାଁ କରବ, ସବୁ ଧାନ୍ କେଲା ଢାପି ଦେଇଥିନୁ ଯେ ଫିର୍ ବି ଭିଜି ଯାଇଛେ। ଦୁଇଟା ଢାପି ନା ପାରଲୁ, ଗୁଟେ ଢାପି ପାରଲୁ ଆରୁ। ହଁ, ଦେଖ କେନ୍ତା ପଡ଼ିଛେ ଧାନ୍ ମାନେ। ସବୁ କେଚୁଚା ହେଇଯାଉଛେ ସିଆଡ଼ୁ, କାଁ କରବ। ଦେଖ, ଯେନ୍ ଆଡ଼କେ ଦେଖ। ତ ଚାଲ ଦେଖମା, ଖଡ଼ିଟା କେତେ ଭିଜିଛେ, କାଣା ହେଇଛେ। ଇଟା ଢାପାର୍କେ ଆସିଛେ, କାଲ୍ ରାତି ଢାପି ନା ପାରଲୁ ଇଏ। ତ ଚାଲ ଦେଖଉଛେଁ ତମକୁ। ଏଟା ତ ଭିଜି ଦେବା, କାଁ କରବ, ହଁ। କେନ୍ତା ପଡ଼ିଛେ ଦେଖ ଧାନ୍ ମାନେ ସବୁଆଡ଼େ। ଫିର୍ ବି ଆଜକା ବାଦଲ ବାଦଲ କରୁଛେ, ଫେର୍ ବର୍ଷା ହେଇପାରେ ଆଜ୍ ଅଉର୍ କାଲ୍। ତ ଚାଲ ଦେଖମା କାଣା ହଉଛେ। ମୁଇଁ ତ ଢାପି ଡୁବା ନାଇଁ ତ ଟିକେ ରହୁଛେ ହେଲେ ବଞ୍ଚିଥିବା। ଇହାଦେ ତ ମଡ଼େଇ ନାଇଁ ପାରେ, ସବୁଆଡ଼େ ଧାନ୍ ମାନେ ଅଛି। ଏନେ ଢାପଲ ବଲେ ସବୁ ମେହନତରେ ଗଲା ଆଜକା। ଏଇଟା ଦେଖ, ଖଡ଼ିଟା ଭିଜି ଯିମା ଲାଗୁଛେ ବାକି ଯେ। ଦେଖ ଇନ। କମ୍ କମ୍ ଯେ ହଲକା ଫୁଲକା ଭିଜି, କିଛି ନୁହେଁ। ଚଲୋ। ତ ମୌସମ ଦେଖ, ତମକୁ କେନ୍ତା ହେଇଛେ ଦେଖ। ଇଆଡ଼େ କରୁଛେ ଖରା ଟିକେ ଟିକେ, ଇଆଡ଼େ ସବୁ ବାଦଲ। ବଏଲେ ଫେରି ପାଏନ୍ ବର୍ଷା ହେଇପାରେ, ବାକି ମେଘ ଏନ୍ତା କରୁଛେ ବୁଇ। କୁଟଲା ପାଏନ୍ ବଏଲେ ପୁରା ଧୁଲା ଛାଣିଯିବା। ବାକି ନା ଆସୁ ବୋଲ ତ, ଆମେ ଧାନ୍ ଖରି ମାନେ ସେ ସବୁ ଦେଇଛନ୍, ଭିଜି ଗଲା ଗଲା। ସମଗ୍ର ଟିକେ ମେହନତ ଖରାପ ହେଇଯିବା। ମୋର୍ କାକା ଟେଲେ ସବୁ ପଡ଼ିଯାଇଛି। ଦଉ ଥାନ୍ କରମି, ସିନ୍ତୁନ୍ ଦା କି ହାତେ ଦା। ଆରୁ ପାଏନ୍ ଥିସି ବସଲା ଆମ। ତା ପଡ଼ିଛି ଦେଖ। କେତେ ଖାଲି ଜୁଗୁଡ଼ା ହେଇ ଧରବି ବୁଇ। ଇଆଡ଼େ ପାଏନ୍ ଥିସି ବସଲାନ। ଦେଖ। ଆମର୍ ଡୁଲି ଦେଖ କେନ୍ତା ହେଇଛେ ପୁରା ସବୁ। ମୁର୍ସୁ ସେ ମୁର୍ସା ତ ସବୁ ପଡ଼ିଯାଇଛେ ରେ। ଦଉ ଥାନ୍ ଆଜ୍ ଦା ଧରି କରି। ଚଲୋ ଯିମା ଘରକେ। ଭିଡିଓଟା ଏତ୍କି ଥିଲା, ଭଲ୍ ଲାଗିଥିବା ଲାଇକ୍ କରବ, ସେୟାର କରବ ଆଣ୍ଡ କମେଣ୍ଟ କରବ। ତ।